ହ୍ୟାଲୋ ଫ୍ରେଣ୍ଡସ୍, ହାଇ କର। ହଁ, ମୁଇଁ ନମିତା, ଆଉ ଏଇଟା ମୋର୍ ଫ୍ୟାମିଲି। ଅନ୍ଧାରରେ ଦେଖା ନାଇଁ ଯିବା। ଆମେ ଆଜି ଯାଉଛୁ ସାପୁତାରା। ଆମେ ରହୁଛୁ ବମ୍ବେରେ। ଆଉ ଲକଡାଉନରେ ଆମ ଛୁଆମାନେ ପୁରା ବୋର୍ ହେଇଯାଇଥିଲେ, ତ ଆମେ ଭାବିଲୁ କି ଟିକେ ତାଙ୍କୁ ବୁଲେଇ ନଉ, କାରଣ ଏବେ ଟିକେ ଖୁଲିଛେ ସବୁଆଡ଼େ, ତ ଟିକେ ବୁଲବାକେ ଭଲ୍ ଲାଗୁଛେ। ତ ଆମେ ଏବେ ଏଇଟା ପୁରା ଅନ୍ଧାରରେ ବାହାରିଛୁ। 5:30 ବଜେ ବାହାରିଲୁ, ପୁରା ଅନ୍ଧାର ଥିଲା, କିନ୍ତୁ ଏବେ ଫେର୍ ଟିକେ ଅନ୍ଧାର ଅଛେ ତେଲ୍, ଆଉ 15 ମିନିଟ୍ ତକ୍ ଅନ୍ଧାର ରହେବା। ଏଇଟା ମୋର୍ ଝିଅ, ଯେ କି ବିଲକୁଲ ଦେଖା ନାଇଁ ଯିବାର ଅନ୍ଧାରରେ। ତାପରେ ଆମେ ଟିକେ ଉଜାଲା ହେଲେ ଆଉ ଥରେ ଆସ୍ମୁ। इसमें एक भी चीज इंटरेस्टिंग नहीं है। अभी अंधेरा है ना। ଏଟା ହେଲାନ ସକାଳର 6:46। ଟିକେ ଟିକେ ଉଜାଲା ହଉଛେ। ଦେଖୁନ୍, ସାମନାରେ ଏକଦମ ଜଷ୍ଟ ଟିକେ ଟିକେ, ଫିର୍ ବି ପୁରା ଭଲ ଭାବରେ ନାଇଁ ହେବାର୍। ଆଉ ତାପରେ ଆମେ ଆଉ ଟିକେ ପହଲା ଉଜାଲା ହେଲେ ମୁଇଁ ଆପଣଙ୍କୁ ଫିର୍ ଥରେ ଦେଖାମି। ଭୋକ ଲାଗୁଥିବ ମା? 7 ବାଜିଲାନ, ଏବେ ବି ଆମେ ଦେଖା ନାଇଁ ଯିବା, ପୁରା ଅନ୍ଧାର ହେଇଛେ। ଏ ମାମା, ଭୋକ ଲାଗୁଛି? प्यास लगी है। ଏବେ ପୁରା ଉଜାଲା ହେଇଗଲା। ପୁରା ନାଇଁ, ଟିକେ ଟିକେ ଉଜାଲା ହେଲାନ ଏକଦମ ସେ। ପୁରା ପରଛା ନା ଦେଖାଯିବାର, ଫିର୍ ବି ଏକଦମ ବହୁତ ବଢ଼ିଆ ଲାଗୁଛେ। ସକାଳୁ ସକାଳୁ 6:56 ହେଇଛେ। ଆମର ଏଟା ସାୟଦ 5:56ରେ ଏନ୍ତା ହେଇଥିବା। ମୁମ୍ବାଇ ସାଇଡ୍ ଟିକେ ଲେଟ୍ରେ ଏକା ସୂର୍ଯ୍ୟ ଉଦୟ ହେସି। ଓକେ, ବାଏ। है ना? ऐसे करके। हाँ, थोड़ा थोड़ा। मामा, कैसे लग रहा है? अच्छा। अच्छा लग रहा है? हाँ? ଏଠି ରଖିନ୍ତୁ, ଚାପେ। ନାଇଁ। ଆଉ ମାମା, ତ ଟିକେ ଇଣ୍ଟ୍ରୋଡ୍ୟୁସ୍ କର। मेरा नाम अंशिका हूँ, मैं सेकंड स्टैंडर्ड में हूँ। और तुम्हारा स्कूल कैसा लगता है तुमको, ऑनलाइन क्लास? बहुत अच्छा। क्यों? स्कूल, मैं तो दिखती नहीं ऑनलाइन क्लास में और मुझे कुछ लिखना नहीं पड़ता, टीचर कुछ बोलती भी नहीं है। इसीलिए तुमको अच्छा लगता है? हाँ। ଓକେ। ହାଏ। ହାଏ। ଆଜି ଆମର ଗୋଟେ ଭୁଲ ହେଇଗଲା। ଆମେ ଗୋଟେ ଅଲଗା ରାସ୍ତାରେ ଯିବାର ଥିଲା, ଆମେ ଆଉ ଗୋଟେ ରାସ୍ତାରେ ପଳେଇ ଆସିଲୁ। ଆମେ ଯିବାର ଥିଲା ମହାରାଷ୍ଟ୍ର ଦେଇକି, ଇଗତପୁରୀ ଦେଇକିରି, ନାସିକ ଦେଇକିରି। ଆମେ ଭୁଲରେ ସାପୁତାରା ଯେନ୍ଟା ଅଛେ, ସେଟା ପୁରା ମଝିରେ ଅଛେ, ଗୁଜୁରାଟ ଆଉ ମୁମ୍ବାଇରୁ। ତ ବର୍ଡର ହେ ସେଟା ଗୁଜୁରାଟର। ଆମେ ସେଟା ମହାରାଷ୍ଟ୍ର ଦେଇକି ବି ଯାଇ ହେବା, ନାସିକ, ଇଗତପୁରୀ ଆଉ ବଲସାଡ କହିକିରି ସେ ଗୋଟେ ଜାଗା ଅଛି ଗୁଜୁରାଟ ବର୍ଡରରେ, ସେ ବାଟେ ଯାଇ ହେବା। ଆମେ ମହାରାଷ୍ଟ୍ର ଦେଇକି ଯିବାର ଥିଲା, କିନ୍ତୁ ଆମେ ଭୁଲରେ ମହାରାଷ୍ଟ୍ର ଦେଇକି ନେଇକି ଆମର GPS ଟିକେ ଆମକୁ ଭୁଲ ବତାଲା, ତ ଆମେ ସେଥିଲାଗି ବୋଲିକି ଯେନ୍ ଦୁସରା ରାସ୍ତା ଥିଲା, ଯେନ୍ଥିରେ ଆମେ ଯିବାର ନାଇଁ ଥି, ଆମେ ସେ ରାସ୍ତାକେ ପଳେଇ ଆସଲୁ। ଏବେ ଆମେ ଗୁଜୁରାଟ ଦେଇକିରି ଯିମୁ ସାପୁତାରାକେ। ଏବେ ପୁରା ସକାଳର 7:40 ଆଉ ଏକଦମ ସେ ଲାଇଟ୍ ହେଇଗଲାନ ସବୁଆଡ଼େ। ଆଉ ବହୁତ ଜୋରେ ଭୋକ କରୁଛେ। ଆମେ ଗୋଟେ ଭଲ୍ ହୋଟେଲଟେ ଖୋଜୁଛୁଁ, ଯେନୁ ଦେଖିଲେ ଆମେ ଖାଇମୁ। ଆଉ ମୋର୍ ଝିଅକେ ଦେଖୁନ୍, ସେ ବହୁତ ଏନ୍ଜୟ କରୁଛେ, ପଛାଡ଼େ ବସିକିରି ହସୁଛେ ଆଉ ପୁରା ଦେଖୁଛେ। କାରଣ ଏବେ ଆମେ ଖାଇଲା ପରେ ଆମେ ନାଇଁ ଜାଣି କେନ୍ ହୋଟେଲରେ ଖାଇମୁ, ଗୋଟେ ହୋଟେଲ ଖୋଜୁଛୁଁ। ହୋଟେଲରେ ଖାଇ ସାରିଲା ପରେ ଆମେ ଫେର୍ କଥା ହେମା। ଓକେ, ବାଏ। ହାଏ ଫ୍ରେଣ୍ଡସ୍, ଏଟା ହେଲା ଗୁଜୁରାଟର ସିଲବାସା। ଆମେ ଇନୁ ନାସ୍ତା ଖାଇବାର୍ ଲାଗି ଉତରିଛୁଁ। ଇନୁ ଟିକେ ବହୁତ ଶୀତ କରୁଛେ, କାରଣ ମୁମ୍ବାଇରେ ଟିକେ ବେଶୀ ଶୀତ ନାଇଁ କରେ, ତ ଇନୁ ଟିକେ ବେଶୀ ଜଣା ପଡୁଛେ। ଏଟା ଗୋଟେ ହୋଟେଲ ହେ, ଲେଖା ହୋଟେଲ ହେ। କେଜାଣି ଇନୁ ଭଲ୍ ମିଲବା କି ନାଇଁ ଯେ, କାରଣ ଗୁଜୁରାଟୀ ମାନଙ୍କର ଟିକେ ଖାନା ଅଲଗା ଥିସି ନା, ଆମକୁ ଏଥିରେ ଭଲ୍ ନାଇଁ ଲାଗେ। ଫିର୍ ବି ଦେଖୁଁ, ଟ୍ରାଏ କର୍ମା ଖାଇବାର୍ ଲାଗି, କେନ୍ତା ମିଲୁଛେ ଦେଖମା, ନାଇଁ ମିଲଲେ ଅଲଗା ହୋଟେଲକେ ଯିମା। ଛୁଆମାନକୁ ବହୁତ ଜୋରେ ଭୋକ୍ କଲାନ, ଛୁଆମାନେ ପୁରା କେନ୍ତା କେନ୍ତା ହେଇଗଲେନ। ଦେଖୁଁ ଏବେ ମିଲବା କି ନାଇଁ। ଏଟା ହେଲା ମେଥି ପକୁଡ଼ି। ମୋର୍ ଝିଅର ଫେଭରେଟ୍ ଖମନ ଢୋକଲା।